ତ hello guys, welcome back to my new mini vlog T. My name is Jaydev Majhi, I am from Odisha, Balangir. ଆଶା କରୁଛେଁ ସବେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଆଜି ହଉଛେ ଆମର୍ ଗାଁର୍ ବାହାଡ଼ା ଯାତ୍ରା। ଆମେ ତିନିଟା ବାହାରିନୁ ନ ବାହାଡ଼ା ଯାତ୍ରା ଦେଖି ଯିବାର୍ ଲାଗି। ବର୍ଷା ଟିକେ ଟିକେ ହଉଛେ ଯେ ରହିଯାଇଛୁଁ। ଦେଖ କେନ୍ତା ବର୍ଷା ହଉଛେ ଯେ। ମୋର୍ ବାବା ବି ବାହାରି ଗଲାନ ବାହାଡ଼ା ଦେଖି ଯିବାର୍ ଲାଗି। ବର୍ଷା ଟିକେ ଛାଡ଼ଲାକେ ଆମେ ବି ବାହାରି ଦେନୁ ବାହାଡ଼ା ଦେଖି ଯିବାର୍ ଲାଗି। ତ ଦେଖ, ମୋର୍ ବହେନ୍ ଫିରୁଛେ ନା ବାହାଡ଼ା ଦେଖିକରି। ବର୍ଷା ଟିକେ ଟିକେ ଖେଇକରି ଆମେ ବି ଚାଲିଦେନୁ ବାହାଡ଼ା ଦେଖି। ଦେଖି ପାରୁଥିବ ଆମର୍ ଗାଁ ରାସ୍ତା କେନ୍ତା କାଦୋ ହେଇଛେ ଯେ ବର୍ଷାରୁ। ତ ଫାଇନାଲି ଗାଇସ୍, ପହଞ୍ଚି ଗନୁ ଆମେ ମନ୍ଦିର ଲଗେ। ବର୍ଷା ଲାଗି ଭିଡ଼ ବି ନି ହେବାର୍। କୀର୍ତ୍ତନ ପାର୍ଟି ଗୁଟେ ଆସିଛନ୍, ଦେଖ କେନ୍ତା ନାଚୁଛନ୍ ଯେ। ବର୍ଷା ଯୋଗୁ ଭିଡ଼ ବି ନି ହେବାର୍। ଚନା ଠେଲା ଦେଖ ଯେନ୍ତା ଭିଡ଼ ହେଇଛେ ଯେ, ଚନା ଲଭର୍ସ ମାନେ ସବୁ। ତ ମୋର୍ କାକା ଆର୍ ମୁଇଁ କିନ୍ଦ୍ରେ ଦେନୁ, ଅନ୍ଧିରା ବି ହେଇ ବସୁଛେ ନ। ତ ଦେଖି ପାରବା ଆମର୍ ଟିଙ୍ଗାଲୁ ମାନକେ ପିଇ କରି କେନ୍ତା ହଉଛନ୍ ଯେ, ରତି କାକାକେ ଦେଖି ନି ପାରବା, ପୁରା ଫୁଲ ଜୋସ୍। ତ ଆଜିର ବ୍ଲଗ ଏତେ ଥିଲା, ଫେର୍ ମିଲମା ନ୍ୟୁ ବ୍ଲଗରେ।